ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ଭିଡ଼ିଓକେ। ତ ଇହାଦେ ହେଇଗଲାନ 7:30 ଆର୍ ସକାଲର୍ କାମ୍ ସବୁ ସାରିକରି ମୁଇଁ ରେଡ଼ି ହେଇକରି ବିନକା ଯିବାର ଅଛେ ଟିକେ, ତ ସେଥିର୍ଲାଗି ଶାଢ଼ୀ ବି ଚେଞ୍ଜ କରିଦେଇଛେଁ, ଟିଫିନ୍ ପତର୍ କରିକରି ଯିମି ବିନକା। ତ ସକାଲର୍ ମୋର୍ ସବୁ କାମ୍, ପୂଜା ପାଠ ସବୁ ସରି ସାରିଲାନ। ତ ଚାଲୁନ୍ ଯିମା କିଚେନ୍‌କେ ଆଉ ନାସ୍ତା ଟିକେ ବନାମି, ରୁଟି ବନାମି ନାସ୍ତା। ତ ମୁଇଁ ନାସ୍ତା ନୁସ୍ତି ବନେଇଦେମି ଆଉ ଭାତ୍ ତୁନ୍ ବି ରାନ୍ଧି ଦେଇକରି ଯିବାର ଅଛେ। ତ ମୁଇଁ ପଲେଇ ଆସିଛେଁ କିଚେନ୍‌କେ। ଆଉ ବାବୁ ବି ଆଜି ତାର୍ କୋଚିଂ ନାଇଁ ଯାଇନୁ, 10 ବଜେ ଯିବା ବଲେ, ହେଥିର୍ଲାଗି 7:30 ତକ୍ ସୁସ୍ତା ବନଉଛେଁ। ସେ ଟିଫିନ୍ ପତର୍ ଖାଏବା ଆଉ ଯିବା ବୋଲିକରି। ତ ମୁଇଁ ବନଉଛେଁ ଆଜି ରୁଟି। ତେଲ୍ ଟିକେ ଟିକେ ଦେଇ ଦେଇକରି ସେକଲେ କିନି ଭଲ୍ ଲାଗ୍ସି ନି, କଅଁଲ୍ କଅଁଲ୍ ପୁରା ଲାଗ୍ସି। ତ ମୁଇଁ ରୁଟି ହେନ୍ତା କରି ନ ସେକ୍ସି, ତେଲ୍ ଟିକେ ଟିକେ ଦେଇକରି। ମେନଲି ସାନ ବାବୁ ପସନ୍ଦ କରସି ତେଲ୍ ଦିଆ ରୁଟି। ତ ଆଜକାଲି ତ ଇହାଦେ ଶୀତର୍ ଲାଗି ତ ପୁରା ଉଠି ହୁଏ ନାଇଁ ବି ଜଲ୍ଦି, କାମ୍ ବି ଉସରେ ନାଇଁ। ଲେଟ୍‌ରେ ହିଁ ନାସ୍ତା ପାନ୍ କରବ। ଛୁଆକୁ ବଟେଇ ଦେଇ, ତାର୍ ଲାଗି ଜାଣା ହେଲେ ଗୁଟେ ବନେଇଦେମି। ତାପରେ ନିଜର୍ ଲାଗି ସୁସ୍ତା ବି ବନାଲେ ବି ହେସି। ତ ଏନ୍ତା ଏନ୍ତା କରି ମୁଇଁ ତେଲ୍ ଦେଇ ଦେଇ, ତେଲ୍ ଦେଇ ଦେଇ ରୁଟିକେ ବନାଲି। ଆଉ ସବୁ ରୁଟି ମୋର୍ ରେଡ଼ି ହେଇଗଲା। ବେଶୀ ବି ନାଇଁ ବନେଇ, ଏନ୍ତା ଛଅ ସାତ୍ ପଟ୍ ନ ବନେଇଛେଁ। ରୁଟି ଆଉ ଚାହା ସାଙ୍ଗେ ଖାଇଦେମୁନ ମା ପୁଅ ଦୁଇଟା ମିଶିକରି। ତ ରେଡ଼ି ହେଇଗଲା ମୋର୍ ରୁଟି ଚାହା। ତ ଖାନା ଉନା ସରିଗଲା। ଆଉ ଟିଫିନ୍ ବଲୁନ୍ ତ, ଟିଫିନ୍ ବନା ସରଲା, ତାପରେ ରନ୍ଧା ବଢ଼ାକେ ଯିମା। ତ ମୁଇଁ ପଲେଇ ଆସିଛେଁ ଫେର୍ ଘା ରନ୍ଧା ବଢ଼ା କରବାର୍ ଲାଗି। ଭାତ୍‌ଟା ମୋର୍ ହେଇ ସାରିଲାନ। ତ ଇହାଦେ ରାନ୍ଧିମି ମୁନଗା ଶାଗ୍। ମୁନଗା ଶାଗ୍ ମୁଇଁ ଏନ୍ତା କରି ରାନ୍ଧସିଁ, ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ମତେ ବତାବେ। ତ ତେଲ୍ ଦେଇ ଦେଇକରି ପିଆଜ୍ ଦେଇ ଦେଇଛେଁ। ପିଆଜ୍ ଦେଇ ସାରିଲା ପରେ ପାତଲ୍‌ଘଣ୍ଟା ଦେଇ ଦେଇଛେଁ। ପାତଲ୍‌ଘଣ୍ଟା ଶାଗ୍ ପରେ ଦେଲେ କିନି ଗୁଟା ଗୁଟା ହେସି, ଇହାଦେ ଏନ୍ତା ଦେଇଦେବ ବୋଇଲେ ପୁରା ବିଲି ଯାଏସି। ତ ଦେଖୁନ୍, ବିଲ୍ଲା ବିଲ୍ଲା ବେର୍ ହେଇଗଲା ପରେ କିନି ତାପରେ ଦେଇଦେମି ମୁଇଁ ଶାଗ୍। ନୁନ୍‌କେ ବି ଆଗରୁ ଯଦି ଜାନିକରି ଦେଇ ଦେଇଥିବ ବୋଇଲେ କିନି ବି ଭଲ୍ ଲାଗ୍ସି, ସବୁଆଡ଼େ ମିକ୍ସ ହେସି। ମୁନଗା ଶାଗ୍‌ଟେ କାଣା କି ଦେଲେ କି କଢ଼େଇରେ କିନି ପୁରା ମୁଡ଼ା ମୁଡ଼ା ହେଇଯାଏସି, ହେଥିର୍ଲାଗି। ତ ଧୁଇଲା ବେଲେ ବି ପାନି ପୁରା ସୁଖା କରି ଝାରି ଝାରି ଲଗାଲେ ଯେ କିନି ଭଲ୍ ହେସି। ଆଉ ଟିକେ ଦେଖୁନ୍, ସିଝଲା ବାଗିର୍ ହେଇଗଲା, ଚୁରମୁଡ଼ୁ ଯେନ୍ତା ହେଇଯାଏସି କିନି ହେନ୍ତା ହେଇଗଲା। ତାପରେ ମୁଇଁ ନୁନ୍ ଦେଇଦେମି। ଆର୍ ଆଗରୁ ଦେଲେ ବେଶୀ ଲାଗିଯାଏସି ଶାଗ୍ ମାନେ, ସବୁ ପ୍ରକାର ଶାଗ୍ ପୁରା ଚୁରମୁଡ଼ୁ ହେଇଯାଏସି କିନି। ତ ଚୁରମୁଡ଼ୁ ହେଇଯାଏସି ବୋଲି ହେଥିର୍ଲାଗି ମୁଇଁ ପଛେନ ନୁନ୍ ଦେଲି। ତାପରେ ମୁଇଁ ମୁଗଫଲି ବାଟିକରି ରଖିଥିଲି, ମୁଗଫଲି ବଟା ଟିକେ ଦେଇଦେଲି। ପୁରା ବୁଢ଼ା ଶାଗ୍ ହେଲେ ବି କିନି କଅଁଲ୍ ଲାଗ୍ସି, ବାକିଟା ବୁଢ଼ା ଶାଗ୍ ନୁହେଁସି, ଭଲ୍ ଶାଗ୍ ଆଏ। ତ ଲୋ ଫ୍ଲେମ୍‌ରେ ଟିକେ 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 କରି ପାନି ମରବାର୍ ତକ୍ ଭାଜି ଦଉଛେଁ। ଆଉ ଆଜି ଦେଶୀ ଖାନାଟେ ବନାମି ଲାଗୁଛେ, ପୁରା ଓଡ଼ିଆ ଖାନା। ତାର ଶାଗ୍‌ଟା ରେଡ଼ି ହେଇଗଲା। ଆଉ ଇ ଶାଗ୍ ଇ କଢ଼େଇର ହିଁ ମୁଇଁ ରାନ୍ଧ୍ମି, ଅଲଗା ଗୁଟେ ଜାଗାରେ ଇ ଶାଗ୍‌କେ ବି ରଖିଦେମି। ଆଉ ଆଜି ମନ୍ ଲାଗୁଥିଲା ମତେ ପଖାଲ୍ ଭାତ୍, ଶାଗ୍ ଆଉ ପୁଟଲ୍ କଷା ମତେ ମନ୍ ଲାଗୁଥିଲା। ତ ମତେ ଯେନ୍ ଦିନ ଯେନ୍ଟା ମନ୍ ଲାଗ୍ସି, ମୁଇଁ ଖାଏଲେ ହିଁ ଚଲେ, ନିଶ୍ଚିତ ଭାବେ ସେଟା ଖାଏମି ଯେନୁ ସେନୁ ଆନିକରି। ତ ଶାଗ୍ ପୁରା ଶୁଖା ହେବାର୍ ତକ୍ ଭାଜି ଦଉଛେଁ। ଇଟାକେ ଅଲଗା ଜାଗାରେ ରଖିକରି ଇଥି ହିଁ ବନାମି ମୋର୍ ପୁଟଲ୍ କୁର୍ମା। ଆଉ ପୁଟଲ୍‌କେ କାଟି ସାରିଲିନ, ମସଲା ବି ବାଟି ବୁଟା ସାରିଲିନ, ସବୁ ରେଡ଼ି କରି ରଖିଛେଁ। ଭାତ୍ ବି ମୋର୍ ହେଇସାରିଛେ, ପଖାଲ୍ ଭାତ୍। ଆଉ ଗୁଟେ ଜିନିଷ୍ଟେ ଚଟନି ଫିର୍ ବାଟ୍ମି, ସେଥିରେ କାଣା କାଣା ଦେମି କହିଦଉଛେଁ। ଲେସୁନ୍, ଆମୁଲ୍, ଚଟନି ପତର୍, ନୁନ୍, ମିର୍ଚା ଦେଇକିରି ଫେର୍ ସେଟା ମୁଇଁ ଗୁଟେ ବନାମି ଚଟନି। ମସ୍ତ ଲାଗ୍ସି ପଖାଲ୍ ଭାତ୍, ଗରମ୍ ଗରମ୍ ଲାଗୁଥିବା। ଆଉ ସେ କଢ଼େଇରେ ହିଁ କିନି ମୁଇଁ ରାନ୍ଧ୍ନି ତ କଢ଼େଇ ଟିକେ କଲା ହେଇଯାଇଛେ। ତେଲ୍ ଟିକେ ଦେଇକିରି ପୁଟଲ୍‌କେ ଗୁଟେ ପୁଟଲ୍ ଚାର୍ ଫାଲ୍ କଲେ ଭଲ୍ ହେସି, ସିଝି ପାର୍ସି। ଆଉ ଦୁଇ ଫାଲ୍ କଲେ ଟିକେ ନାଇଁ ସିଝି ନାଇଁ ପାରେ ଜଲ୍ଦି। ଗୁଟେ ଛାନ୍ଲେ ଭଲ୍ ହେସି, ବାକି ମୁଇଁ ନାଇଁ ଛାନେ। ତେଲ୍ ଟିକେ ଦେଇକିରି ତାପରେ ଏଥିରେ ନୁନ୍ ଟିକେ ବି ଦେଇଦେମି ଯେ ଠିକ୍ ଭେଦିକି ରହେବା ସବୁଥିରେ। ସ୍ୱାଦ୍ ଅନୁସାରେ ନୁନ୍, ଯେନ୍ତା ପଛେ ଦିଆ ନାଇଁ ପଡୁଥିବା ପରେ ହେନ୍ତା ହିସାବରେ ମୁଇଁ ନୁନ୍ ଦେଇଦଉଛେଁ। ଆଉ ଇଟାକେ ଥାଲି ଟିକେ ଢାପିଦେମି ଆଉ ପୁରା ଲାଲିଆ ଲାଲିଆ ହେବାର୍ ତକ୍ ହିଁ ଇଟା ଭାଜ୍ମି। ଆଉ ବେଶୀ ମସଲାରେ ବେଶୀ ଇଟାକେ ଇହାଦେ ଯେନ୍ତା ସିଝି ଯାଇଥାଉ, ମସଲାରେ ସିଝା ନାଇଁ ପଡ଼େ। ତ ଦେଖୁନ୍, ପୁରା ଲାଲ୍ ଲାଲ୍ ହେଇଯିବା ଛାଲି ଆଉ ଉତରେଇଦେମି। ଆଉ ଏଥିରେ ହିଁ ମସଲାକେ କଷିଦେମି। କଢ଼େଇଟା ମୋର୍ ପୁରା କଲା ହେଇଗଲାନ। ଦୁଇ ତିନିଟା ତୁନ୍ ରାନ୍ଧିଦେଲେ ଗୁଟେ କଢ଼େଇରେ ହେନ୍ତା ହେଇଯାଏସି। ଆଉ ପୁଟଲ୍‌ଟା କିନି ହେଟା ପୁଡ଼ି ପୁଡ଼ି ଯିବା। ତ ଏଥିରେ ହିଁ ମୁଇଁ ମସଲାକେ କଷିଦେମି। ସବୁଦିନେ ମୁଇଁ ପଖାଲ୍ ଭାତ୍ ନାଇଁ ଖାଏଁ। ଯେନ୍ ଦିନେ ମନ୍ ଲାଗ୍ସି ପଖାଲ୍ ଭାତ୍ର ଆଇଟମ୍ କରି କରି କିନି ସେଥିରେ ହିଁ ମୁଇଁ ଖାଏମି। ତ ଏଟା ମୁଇଁ ତେଲ୍ ପିଆଜ୍ ଦେଇକିରି ଏଥିରେ ଭାଜିଦେମି, ମସଲାକେ ଏଥିରେ ଏନ୍ତା କଷିଦେମି। ଯେନ୍ଟାକି ବୋଲ୍ସନ୍ ଆମର୍ ପୁରା ଓଡ଼ିଆ ଖାଦ୍ୟ, ଦେଶୀ ଖାନା, ହେନ୍ତାଟା ହିଁ ମୁଇଁ ଆଜ୍ ତିଆର୍ କର୍ମି। ତ ପିଆଜ୍ ହେଇ ସାରିଲା ପରେ ନା ମସଲାକେ ଦେଇଦେନି। ମସଲା ପରେ ତାପରେ ଟିକେ ମସଲା ହେଇ ସାରିଲା ପରେ ଏଥିରେ ପାତଲ୍‌ଘଣ୍ଟା ବି ଦେଇଦେମି, ସବୁ ପୁରା ମିକ୍ସ ହେଇଯିବା। ମସଲାରେ ଆର୍ ମୁଇଁ ନୁନ୍ ନାଇଁ ଦିଏ, ସେ ଯେନ୍ତା ଦେଇଛେଁ ଦୁହିଥିରେ ହିଁ ଲାଗ୍ବା। ଯେନ୍ତା ଶୁଖୁଆ ଭାଜ୍ଲେ ଯେନ୍ତା ହେସି, ନୁନ୍ ଦିଆ ନାଇଁ ପଡ଼େ, ହେନ୍ତା ନ କରିକି ଭାଜ୍ସି। ତ ମସଲା ଆମର୍ ଟିକେ ପାନିଆ ପାନିଆ ବାଗିର୍ ହେଇଯାଇଛେ। ପାନିଆ କରିକିରି ଏଥିରେ ପୁଟଲ୍ ଡାଲ୍ଲେ କିନି କାଣା ହେସି କି ସେ ରସ୍ ସବୁ ସେଥିରେ ଫେଦ୍ବା। ତ ଏନ୍ତା କରିକିନି ମୋର୍ ପୁଟଲ୍ କୋର୍ମା ବୋଲ୍ସି ମୁଇଁ ଏଟାକେ। ପାନିଆ ପାନିଆ ହେଇଛେ, ଆର୍ ଏଥିରେ ପୁଟଲ୍ ଡାଲି ଦଉଛେଁ। କାଁ କରି ବୋଲେ ସବୁ ରସ୍ ସେଥିରେ ଭେଦ୍ବା। ଆର୍ ଲୋ ଫ୍ଲେମ୍ରେ ଥାଲି ଢାପି ଦେଲେ ବି ଭଲ୍ ହେସି, ଥାଲି ଅଲଗେଇ ଥିଲେ ବି ଭଲ୍ ହେସି। ଥାଲି ଢାପି ଦେଲେ କାଣା ହେସି କି ଭଲ୍ କରି ମିକ୍ସ କରି ଦଉଛେଁ। ଭଲ୍ କରି ମିକ୍ସ ନାଇଁ କଲେ ସବୁଥିରେ ମସଲା ନାଇଁ ଭରେ। ଥାଲି ଢାପି ଦେଲେ ପୁଟଲ୍ ବି ଭଲ୍ ଭାବେ ସିଝି ପାର୍ବା। ତ ଇଟାକେ ମୁଇଁ ଛାଡ଼ିଦେନି। ଆର୍ ଯେନ୍ କହୁଥିନି କିନି ମୁଇଁ ଆମୁଲ୍ର ପ୍ରସ୍ତୁତ କରି ଯାଉଛେଁ, ଲେସୁନ୍, ଶୁଖା ମିର୍ଚା, ନୁନ୍, ଚଟନି ପତର୍ ଆଉ ଆମୁଲ୍, ପୁରା କଅଁଲ୍ କଅଁଲ୍ ଆମୁଲ୍। ତ ବାଟିକିରି ଆସି ସାରିଲିନ ମୁଇଁ ଚଟନି। ଆଉ ଦେଖୁନ୍, ମୋର୍ ପୁଟଲ୍‌କେ ଟିକେ ଅଲଗେଇକି ଦେଖେଇ ଦଉଛେଁ। ମସ୍ତ ହେଇଛେ, କଲର୍ ବି ମସ୍ତ, ଟେଷ୍ଟ ବି ଭଲ୍ ଲାଗ୍ସି ମସ୍ତ। ଆଉ ଏଥିରେ ଆଲୁ ଫଡ଼େ ଫଡ଼େ ଯଦି ପକେଇ ଦେଇଥିବ, ଜହର୍ ଜଣେ ଯଦି ହେବ ବୋଲେ ଆଲୁ ପକାଲେ ହିଁ ଭଲ୍ ହେସି। ଏଟା ଦୁଇ ତିନ୍ ଜଣ ଥିନୁ ବୋଲେ ମୁଇଁ ଏନ୍ତା ନ ରାନ୍ଧିଛେଁ, ଯେତେ ପୁଟଲ୍ ଥିଲା ପୁରା କଡ଼କଡ଼ା ହେବାର୍ ତକ୍ ହିଁ ଇଟାକେ ମୁଇଁ ଭାଜୁଛେଁ। ତଲି ଲାଗିଯିବା କଢ଼େଇ ଯେନ୍ତା କିନି, ମସଲା ତଲି ଯେନ୍ତା ଲାଗିଯିବାର୍ ତକ୍ ଇଟାକେ ଭାଜ୍ଲେ ଭଲ୍ ହେସି। ଦେଖିପାରୁଥିବେ, କଲର୍ ବି ମସ୍ତ ହେଇଛେ। କଲର୍ ଯେନ୍ତା ମସ୍ତ ହେଇଛେ କିନି, ଟେଷ୍ଟ ବି ହେନ୍ତା ହିଁ ମସ୍ତ ଲାଗ୍ସି ପୁରା। ଦୁଇ ଫଡ଼ାରେ ପେଟେ ଭାତ୍ ଖାଇଦେବ, କଂସେ ପଖାଲ୍ ଖାଇଦେବ ଦୁଇ ଫଡ଼ାରେ, ପୁରା ହେନ୍ତା ନ ଟେଷ୍ଟ ଲାଗ୍ସି। ତ ରନ୍ଧା ସଏଲା। ଆଉ ଦେଖୁନ୍, ପଖାଲ୍ ଭାତ, ପୋଟଲ୍ କୁର୍ମା, ମୁନଗା ଶାଗ ଆଉ ଚଟନି ମସ୍ତ ଲାଗୁଛେ। ସମସ୍ତଙ୍କର୍ ଲାଗି ବାଢ଼ି ବି ଆନି।